ଫାର୍ଷ୍ଟ ଟାଇମ୍ ଆମେ ଭୋଜି ଗୋଟେ କରୁଛୁ, ଛୋଟିଆ ଭୋଜି ଗୋଟେ, ଦେଶୀ ମୁର୍ଗୀ। ହାଇଦ୍ରାବାଦରୁ ଆସବା ପଡ଼ବା ନିଲେ। ପୁରା ପୁରି ବହୁତ ମଜା ଆସବା ଆଜି। ମୋର୍ ଭାଇ ବି ଅଛେ। ଦେଖ, ପୁରା ଦେଶୀ ଗୁଞ୍ଜା ବନଉଛନ୍ ଫେର୍। ତାକର୍ ଚାଲିଛେ କାମ୍ କିଛି କିଛି। ଏନ୍ତା ଚାଲିଛେ। ଏଟା ଭଞ୍ଜା ଅଛନ୍, ଏଇ ଲାଗି ମୋର୍ ଭାଇ ଅଛେ ଫେର୍। ଆରେ ଇଆଡ଼େ ଜୋର୍ ଅଛେ ଦେଖ, କେନ୍ତା ସିନ୍ ଅଛେ ଦେଖ ଭାଇ, ଇଆଡ଼େ ଜୋର୍ ଅଛେ। ଛୋଟିଆ ଜୋର୍, ବେଶୀ ବଡ଼ଟା ତ ନାଇଁ ସେ। ଫେର୍ ଇଆଡ଼େ ଚାଲିଛେ ଆମର୍ ଭୋଜି। ଆର୍ ଗାଇସ୍ ଦେଖ, ଚାଲିଛେ ଏଇଟା ଫେର୍ ବି ଭାଇ, ଏଇଟା ଚାଲିଛେ ଏଇଟା। ଚିକେନ୍ ଆନିଛେ, ଦେଶୀ ଚିକେନ୍। ନା ମଜା ଆସବା ଆଜି ଖାଇବା ଲାଗି। ଭୁଞ୍ଜା ବି ରେଡି ଅଛନ୍ ଖାଇବା ଲାଗି, ପୁରା ଫୁଲ୍ ରେଡି ଅଛେ। ପୁରା କୁଟମି ନା। ଆଜି ପୁରା କୁଟମି ନା। ଦେଖୁଛ ତ, ଆର୍ ମାଂସ ଦେମୁ ତାପରେ। ଦେଖ, 1.5 କେଜି ପାଖାପାଖି ଅଛେ, ଜାଦା ତ ନାଇଁ ନା। ପୁରା ଲେଗ୍ ପିସ୍ ମାନେ ଏନ୍ତା, ପୁରା ଦେଶୀ ଗୁଞ୍ଜା ଭାଇ, ଦେଖ, ପୁରା ଦେଶୀ ଗୁଞ୍ଜା। ବି ଆମର ସାଙ୍ଗେ ଭୋଜି କରବାର ଅଛି ବେଲେ ଆସବ ଆମର ନିକେ ଏନ୍ତା। ପୁରା ମଜା ସେ ଦେଖ, ପୁରା କେନ୍ ଚାଲିଛେ। ଏଟା ମୋର୍ ଦା କାଟୁଛେ, ଏଟା ଆନ୍ଧ୍ରାରୁ ଆସଲା ଫେର୍ ଆଜି। ଆର୍ ସେ ଏକା ଦଉଛେ ଆଜି, ଏଟା ଭୋଜି କରି ଦଉଛେ। ଆର୍ ଗାଇସ୍ ଦେଖ, ଜୁଏ ବି କେନ୍ତା ଜଲୁଛେ। କାଣା ଲାଗବା ଆଜି? ଏଟା ଆନ୍ଧ୍ରାର ଗୁଞ୍ଜା। ଆର୍ ଗାଇସ୍, କେନ୍ତା ଅଛେ ଦେଖୁଛ ତ? ଆମର୍ ବିଭୀଷଣ ଏଟା ଦେଇଛେ ଏଟା। ଏନ୍ତା ରାନ୍ଧବ ରେ ଭାଇ ତମେ କେବେ। ଆର୍ ତମର ଦାଦାକେ ୟାଦ୍ କରବ, ବୁଝଲ ତ? ଚିକେନ୍ ଦେଖିକରି ତମର ଦାଦାକେ ୟାଦ୍ କରବ, ୟାଦ୍। କାଣା ରାନ୍ଧିଛନ୍ କି ଦେଖ। ପେନ୍ ସୁନା ଟିକେ ଆନ୍ ଯା ପଡ଼ି। ଦେଖୁଛ ତ, ୟେସ୍। ଆମର ଯିଏ ବି ଚାଲିଛେ ଏନ୍ତା, ଇଟା ଏନ୍ତା। ଆମର ଦା ରାନ୍ଧୁଛେ ଫେରୁଛ ତ। ଆରେ ଗାଇସ୍, ଦେଖୁଛ ତ, କାଣା ଆମକେ ଡାକବ ରେ ଭାଇ, ରାନ୍ଧବା ଲାଗି। ଦେଶୀ ଚିକେନ୍ ଏନ୍ତା ବନା ଯାଏସି ସେ। ଯେ ବି କେନ୍ତା ଚାଲି ଯାଉଛି ତ ସେ। ନ ପଢ଼ିବା ପିଲା ଭାଇ, ଦେଖି କରି କେତେ ଲାଗିବ ରେ ଆମର ସାଙ୍ଗେ। ଆର୍ ଯେତେ ବି ଅଛ ନୂଆପଡ଼ା ବାଲେ, ସବୁ କମେଣ୍ଟ କର। ଆର୍ ସିଆଡ଼େ ଯାଉଛନ୍ ଭଞ୍ଜା ପେନ୍ ଲାଗି। ସମୁଦ୍ରର ପେନ୍ ଆନୁଛେ ଭଞ୍ଜା। ଇ ପେନ୍‌କେ ଆନିକରି ବନଉଛୁ ଫେର୍। ପେନ୍ ତ ମଜା ଆସବା ଫେର୍। ପେନ୍ ଟିକେ ଦେଖେ ଦେଖୁନ୍ ଯା। ପେନ୍ ଦେଖ, ଏନ୍ତା ପେନ୍ ଆନୁଛୁ ଫେର୍। ଇତିର୍ ପେନ୍ ଏକା ଆନୁଛୁ, ଏନ୍ତିର୍ ପେନ୍ ନି ଆନବା। ଭଞ୍ଜାର ମୁଡ଼େ ଦେଖ ବାଜିଗଲା ତ, ସେଥିଲାଗି ତାର୍ ମନ ଦୁଖି ଯାଇଛେ। ଏବେ ପେନ୍‌ରେ ଟିକେ ଡାଲମା ଫେର୍, ବେଶୀ ତ ନାଇଁ, ଟିକେ ପରା ଜାଲ, ଟିକେ।